ପାଲଙ୍ଗ ଶାଗର ପରଠା ତ ଆପଣ ବହୁତ ଥର ଖାଇଥିବେ, ଆଉ ପାଲଙ୍ଗ ଶାଗର ଇ ଟେଷ୍ଟି ଆଉ ଖସ୍ତା ପରଠା ଦେଖିକରି ଆପଣଙ୍କର ମୁହଁରୁ ବି ପାଣି ବାହାରି ଯାଇଥିବା। ଇ ପାଲଙ୍ଗ ଶାଗର ପରଠା ଯେତ୍କି ଟେଷ୍ଟି ଦେଖାଯାଉଛେ ନା, ସେତ୍କି ଆସାନ ବି ଏ। ବହୁତ ସହଜ ଏଇଟାକେ ବନାବା। ବହୁତ ସିମ୍ପଲ ତରିକାରେ ମୁଇଁ ଆଜି ଆପଣକେ ଦେଖାବି ପାଲଙ୍ଗ ଶାଗର ପରଠାର ରେସିପି। ଭିଡିଓକେ ଫୁଲ୍ ୱାଚ୍ କରବେ, ଭିଡିଓ ଭଲ୍ ଲାଗ୍ବା ବେଲେ ଭିଡିଓକେ ଲାଇକ୍ କରିଦେବେ। ନମସ୍କାର, ମୁଇଁ ସଙ୍ଗୀତା, ମୋର ୟୁଟ୍ୟୁବ୍ ଚ୍ୟାନେଲ୍‌କେ ଆପଣ ସମସ୍ତଙ୍କେ ବହୁତ ବହୁତ ସ୍ୱାଗତ। ତ ରେସିପି ଆମେ ଷ୍ଟାର୍ଟ କର୍ମା। ପାଲଙ୍ଗ ଶାଗର ପରଠାକେ ବନାବାର୍ ଲାଗି ମୁଇଁ ଇନେ 2 କପ୍ ମୁଇଁ ଗହମ ଅଟା ନଉଛେଁ। ଆପଣ ଗହମ ଅଟା ଜାଗାରେ ଆପଣ ମଇଦା ବି ନେଇ ପାରବେ। ପରଠାର ସ୍ୱାଦ ବଢ଼ାବାର୍ ଲାଗି ମୁଇଁ ଇନେ 2 ଚାମଚ ମୁଇଁ ବେସନ ଆଡ୍ କରିଦେବି, ବହୁତ ବଢ଼ିଆ ଖସ୍ତା ବି ବନବା। ସେଥିରେ ଜୁଆଣି ଆଡ୍ କରିଦେବି ଅଧା ଚାମଚ, କିନ୍ତୁ ହାତରେ ଟିକେ କ୍ରସ୍ କରିଦେମା ଆଉ ତାକେ ଆଡ୍ କରିଦେମା। ବହୁତ ବଢ଼ିଆ ଫ୍ଲେଭର ଆନବା ଆଉ ଆମକେ ହଜମ କରବାରେ ବି ସାହାଯ୍ୟ କରବା। ଏବେ ସେଥିରେ ଅଧା ଚାମଚ ମୁଇଁ ଜିରା ଆଡ୍ କରିଦେବି, ତାର ସାଙ୍ଗେ ଚିଲି ଫ୍ଲେକ୍ସ ଆଡ୍ କରିଦେବି, ବହୁତ ବଢ଼ିଆ ଟେଷ୍ଟି ଲାଗ୍ବା ଆଉ ଦେଖବାର୍ ଲାଗି ବି ସୁନ୍ଦର ଲାଗ୍ବା। ଆପଣ କଞ୍ଚା ଲଙ୍କା ବି ନେଇ ପାରବେ। ସ୍ୱାଦ ଅନୁସାରେ ନୁନ୍ ଆଡ୍ କରିଦେବି ଆଉ ତାର ସାଙ୍ଗେ ମୁଇଁ ଆଡ୍ କରିଦେବି ଅଦା ଆଉ ଲେସୁନର ପେଷ୍ଟ। ଆପଣ ତାକେ ଛେଚି କରି ବି ନେଇ ପାରବେ। ଆଉ ଏଥିରେ ଆଡ୍ କରିଦେବି 2 ଚାମଚ ମୁଇଁ ଘି। ବହୁତ ବଢ଼ିଆ ଖସ୍ତା ବନବା ଆଉ ବହୁତ ଟେଷ୍ଟି ବି ଲାଗ୍ବା। ଆପଣ ଇ ଜାଗାରେ ରିଫାଇନ୍ ତେଲ ବି ଆଡ୍ କରିପାରବେ। 2 ଚାମଚ ଘିକେ ଦେଇକରି ତାର ସାଙ୍ଗେ ମୁଇଁ ଦେଇଦେବି ଧନିଆ ପତର। ଆଉ ଏନେ ମୁଇଁ 150 ଗ୍ରାମର ପାଲକ୍ ନେଇଛେଁ, ତାକେ ଭଲ୍ ଭାବେ ବାଛି ଦେଇଛେଁ। ବାଛି ସାରଲା ପରେ ମୁଇଁ ତାକେ ଭଲ୍ ଭାବେ ଦୁଇ ତିନି ଥର ତାକେ ଧୁଇ ଦେଇଛେଁ। ଧୁଇ ସାରଲା ପରେ ମୁଇଁ ତାକେ, ଆପଣ ଦେଖିପାରୁଥିବେ, ପୁରା ପତଲା ପତଲା ସାଇଜରେ ମୁଇଁ ତାକେ କାଟି ଦେଇଛେଁ। ଇନେ ଶାଗର ଡେମ୍ଫକେ ମୁଇଁ ବାହାର କରିଦେଇଛେଁ ଆଉ ଖାଲି ମୁଇଁ ଶାଗକେ ନେଇଛେଁ। ଏବେ ଶାଗକେ ଦେଇକରି ମୁଇଁ ଇନେ ଭଲ୍ ଭାବେ ମିଲେଇ ଦେବି। ମିଲେଇ ସାରଲା ବାଦ ମୁଇଁ ପାଣିକେ ଆଡ୍ କରବି, କାଏଁଯେ କି ଆମର୍ ଶାଗରୁ ଟିକେ ପାଣି ରିଲିଜ୍ କରସି, ତ ଆପଣ ଫାଷ୍ଟରୁ ଆପଣ ପାଣି ଦେଇକରି ନି ଚଟକିବେ। ଆଉ ସବୁ ଶାଗକେ ମୁଇଁ ଇନେ ଏକା ସାଙ୍ଗେ ନି ଦେଇ, ଅଧା ଶାଗ ଦେଇଛେଁ, ଅଧା ମୁଇଁ ସାଇଡ୍‌ରେ ରଖିଛେଁ। ଇନେ ଆପଣ ଦେଖିପାରୁଥିବେ, ଶାଗକେ ମୁଇଁ ଭଲ୍ ଭାବେ ଗୋଲେଇ ଦେଇଛେଁ। ବାକି ସାଇଡ୍‌ରେ ଯେନ୍ ରଖିଥିଲି ଶାଗ, ସେଟାକେ ବି ଇନେ ଆଡ୍ କରିଦେବି ଆଉ ତାକେ ଭଲ୍ ଭାବେ ଆମେ ତାକେ ଗୋଲେଇ ଦେମା। କାଏଁଯେ କି ଏଥିରେ ଆମେ ଲୁଣ ଦେଇଛୁଁ, ଜୁଆଣି ଦେଇଛୁଁ, ଜିରା ଦେଇଛୁଁ, ଘି ଦେଇଛୁଁ, ତ ସେ ସବୁଟା ଆମର୍ ଶାଗ ଆଉ ଅଟା ସାଙ୍ଗେ ଭଲ୍ ଭାବେ ଗୋଲେଇ ଦେମା। ଆଉ ହାତରେ ଦେଖିପାରୁଥିବେ, ମୁଇଁ ଭଲ୍ ଭାବେ ଘସି ଘସି କରି ମାନେ ଅଟା ଆଉ ଶାଗକେ ଭଲ୍ ଭାବେ ମିଶେଇ ଦଉଛେଁ। ଏବେ ଭଲ୍ ଭାବେ ମିଶେଇ ସାରଲା ପରେ ମୁଇଁ ପାଣି ଅଧା ଅଧା ଦେବି ଆଉ ଭଲ୍ ଭାବେ ଗୋଟେ ଡୋଟେ ତିଆରି କରିଦେବି। ତ ଇନେ ଦେଖିପାରୁଥିବେ, ଫାଷ୍ଟରୁ ଆପଣ ବେଶୀ ପାଣି ନି ଦେବେ, ଅଧା ଅଧା କରି ଆପଣ ମିଲାତେଲ୍ ଯିବେ ଆଉ ଗୋଟେ ଡୋଟେ ତିଆରି କରବେ। ଆମେ ଯେନ୍ତା ରୁଟି ବନାବାର ଲାଗି ଅଟା ଚଟକିସୁଁ, ସେଇ ଭଳିଆ ଆମେ ଚଟକି ଦେମା। ଆଉ ଇନେ ଦେଖିପାରୁଥିବେ, ମୁଇଁ ଭଲ୍ ଭାବେ ଚଟକି କରି ରେଡି କରିଦେଇଛେଁ। ଆଉ ଇଟା ଭଲ୍ ଭାବେ ଚଟକି ବି ହେଇଯାଇଛେ। ତ ଏବେ ଆମେ ଚଟକି ସାରଲା ପରେ ଆମେ ତାକେ କଭର କରିଦେମା। କଭର କରି କରି ତାକେ 15 ମିନିଟ୍ ରେଷ୍ଟରେ ରଖିଦେମା, ତାକି ଆମର୍ ପରଠା ବହୁତ ବଢ଼ିଆ ଭାବେ ଫୁଲବା। ତ ଇନେ ଦେଖିପାରୁଥିବେ, ମୁଇଁ ଭଲ୍ ଭାବେ ଚଟକି କରି ରେଡି କରିଦେଇଛେଁ, ଆଉ କେତେ ଟାଣ ଅଛେ ଦେଖିପାରୁଥିବେ। ଇନେ ଅଟାକେ ଆପଣ ବେଶୀ ନରମ ନି କରବେ ନା ବେଶୀ ଟାଣ ନି କରବେ। ଇନେ ମୁଇଁ ଆପଣକେ ଗୋଟେ କଥାଟେ କହୁଛେଁ, ଯଦି ଆପଣ ରୁଟି ଲାଗି ଅଟା ବନଉଛନ୍, ଅଟା ଚଟକୁଛନ୍, ତ ସେଟାକେ ଆପଣ ନରମ ରଖିଥିବେ, ଆଉ ଯଦି ପୁଡ଼ି ଲାଗି ଆପଣ ଅଟା ଚଟକୁଛନ୍, ସେଟାକେ ଆପଣ ଟାଣ ରଖିଥିବେ। ଦେଖିବେ, ବହୁତ ବଢ଼ିଆ କରି ଆପଣଙ୍କର ରୁଟି ବା ପୁଡ଼ି ବନବା। ଇନେ 15 ମିନିଟ୍ ହେଇଯାଇଛେ, ମୁଇଁ ସେଥିରେ 1 ଚାମଚ ଘି ଆଡ୍ କରିଦେବି, ଚାରିଆଡ଼େ ଭଲ୍ ଭାବେ ଘସି ଦେବି ଆଉ ତାକେ 1ରୁ 2 ମିନିଟ୍ ଆଉ ଟିକେ ଆମେ ଭଲ୍ ଭାବେ ଚଟକି ଦେମା। ଇନେ 2 ମିନିଟ୍ ହେଇଯାଇଛେ, ଭଲ୍ ଭାବେ ଚଟକି ଦେଇଛେଁ, ଭଲ୍ ଭାବେ ଆମର୍ ଅଟାଟା ବି ବହୁତ ବଢ଼ିଆ କରି ଚଟକି ହେଇଯାଇଛେ। ଏବେ ଇଟା ପରଠା ବନାବା ଲାଗି ପୁରାପୁରି ରେଡି ଅଛେ। ଏବେ ଆମେ ଡୋରୁ ଟିକେ ମିଶ୍ରଣ ନେମା, ମାନେ ଅଟା ନେମା, ଆଉ ହାତରେ ଆମେ ଗୋଲ କର୍ମା। ଆପଣ ଇନେ ଯେନ୍ ସାଇଜର ପରଠା ବନାବା ଲାଗି ଚାହୁଁଛନ୍, ଆପଣ ସେତ୍କି ଆପଣ ଅଟା ନେଇଯିବେ ଆଉ ହାତରେ ଗୋଲ କରିଦେବେ। ତ ଇନେ ଦେଖିପାରୁଥିବେ, ମୁଇଁ ଗୋଲ କରିଦେଇଛେଁ। ଏବେ ପାଉଡର ଅଟା ନେଇଯିମା ଆଉ ପାଉଡର ଅଟାରେ ଆମେ କୋଟ୍ କରିଦେମା। ତ ଇନେ ଦେଖିପାରୁଥିବେ, ମୁଇଁ ପାଉଡର ଅଟା ଦେଇ ଦେଇଛେଁ। ଏବେ ଆମେ ତାକେ ବେଲି ଦେମା। ତ ହାତରେ ମୁଇଁ ଟିକେ ପ୍ରେସ୍ କରିଦଉଛେଁ, ତାକି ବେଲବାରେ ଆସାନ ରହେବା। ଏବେ ଆମେ ପରଠାଟାକେ ବେଲି ଦେମା। ତ ଇନେ ମୁଇଁ ପହେଲା ରାଉଣ୍ଡ ସେପ୍ ଦେଇଦେବି, ତାରପରେ ମୁଇଁ ଚାରି କୋଣିଆ ବାଲା ପରଠାର ସେପ୍ ଦେବି। ଯଦି ଚାରି କୋଣିଆ ବାଲା ପରଠାର ସେପ୍ ଆପଣ ନି ଜାଣି, ତ ଭିଡିଓକେ ପୁରା ଭାବେ ଦେଖୁଥିବେ। ଚାରି କୋଣିଆର ପରଠା ମୁଇଁ ପୁରା ଭାବେ ଆପଣକେ ବତେଇଦେବି। ତ ଇନେ ଦେଖିପାରୁଥିବେ, ମୁଇଁ ମଝି ମଝିରେ ପାଉଡର ଅଟାଟାକେ ଦେଇ ଦଉଛେଁ, ତାକି ଆମର ଯେନ୍ ବାଡ଼ିରେ ନି ଲାଗ୍ବା ଆଉ ଆମର୍ ଯେନ୍ ପରଠା ଅଛି ସେଟା କ୍ରେକ୍ ନି ହେବା। ତ ଏବେ ଆମେ ମଝିରେ ଆମେ ଘିଟାକେ ଆଡ୍ କରିଦେମା। ତ ଚାରିଆଡ଼େ ଆପଣ ବ୍ରଶରେ ଘଷି ଦେବେ, ମୁଇଁ ଇନେ ଚାମଚରେ ମୁଇଁ ଘଷି ଦଉଛେ। ଘି ଜାଗାରେ ଆପଣ ରିଫାଇନ୍ ତେଲକେ ବି ଆଡ୍ କରିପାରବେ, କିନ୍ତୁ ଯଦି ଘି ଦେବେ ନା, ହେଲେ ଆମର ପରଠାଟା ଖସ୍ତା ବନବା। ତ ଇନେ ଦେଖିପାରୁଥିବେ, ଦୁହି ସାଇଡ୍‌ରୁ ମୁଇଁ ଆନି ଆଇଛେ ଆଉ ତାକେ ଫୋଲ୍ଡ କରିଦେଇଛେ। ଏବେ ସେଥିରେ ଆମେ ଘି ଆଡ୍ କରିଦେମା, ଉପରେ ଘଷି ଦେମା। ଘିକେ ଇନେ ଭଲ୍ ଭାବେ ମୁଇଁ ଘଷି ଦେଇଛେ। ଏବେ ଆମେ ଉପରୁ ଫୋଲ୍ଡ କରିଦେମା, ମଝିରେ ସେଣ୍ଟରରେ ଦେଇଦେମା, ଆଉ ତରୁ ବି ଆମେ ଫୋଲ୍ଡ କରିଦେମା ଆଉ ମଝି ସେଣ୍ଟରରେ ଦେଇଦେମା। ଆଉ ତାକେ ଭଲ୍ ଭାବେ ଆମେ ଟିକେ ଦବେଇ ଦେମା, ସାଇଡ୍ ଆଡୁ ଟିକେ ପ୍ରେସ୍ କରିଦେମା, ଚାରି କୁଣିଆ କରିଦେମା। ଏବେ ଆମେ ଶୁଖା ଅଟାକେ ଦୁହି ପଟେ ଦେଇଦେମା ଆଉ ତାକେ ବେଲି ଦେମା। ଯଦି ଆମେ ଇ ପ୍ରକାର ପରଠା ବନାମା ନା, ତ ଆମର୍ ପରଠା ପୁରାପୁରି ପରସ୍ ପରସ୍ ବାହାରବା ଆଉ ସେଟା ଦେଖବାର୍ ଲାଗି ବି ବହୁତ ବଢିଆ ଲାଗ୍ସି ଆଉ ଖାଇବାର୍ ଲାଗି ବି ବହୁତ ବଢିଆ ଲାଗ୍ବା। ତ ଇନେ ଦେଖିପାରୁଥିବେ, ମୁଇଁ ଚାରି କୁଣିଆ ବାଲା ବେଲି ଦଉଛେଁ, ବେଲା ବେଲି ଆପଣ ଧ୍ୟାନ ଦେବେ। ତ ଇନେ ଦେଖିପାରୁଥିବେ, ଚାରି କୁଣିଆ ବାଲା ପରଠା ଆମର୍ ରେଡି ହେଇଯାଇଛେ ଆଉ ବହୁତ ବଢିଆ ସାଇଜ୍ ବି ହେଇଛେ। ଆପଣ ଦେଖିପାରୁଥିବେ କେତେ ଆସାନ ଏ। ତ ଇନେ ଗୋଟେ ପରଠା ବନିକରି ରେଡି ହେଇଯାଇଛେ। ଏବେ ଆମେ ଯିମା ଗ୍ୟାସ୍ ଆଡକେ। ମୁଇଁ ଗ୍ୟାସ୍‌ରେ ତାୱା ଗରମ ହେବା ଲାଗି ରଖିଦେଇଥିଲି। ତାୱା ଏନେ ଭଲ୍ ଭାବେ ଗରମ ହେଇଯାଇଛେ। ଏବେ ସେଥିରେ ଆମେ ପରଠାଟାକେ ଦେଇଦେମା। ଗୋଟେ ସାଇଡ୍‌ଟା ଭଲ୍ ଭାବେ ସିଝି ଗଲା ପରେ ଆମେ ତାକେ ପଲଟେଇ ଦେମା। ତ ଇନେ ଗୋଟେ ସାଇଡ୍‌ଟା ଭଲ୍ ଭାବେ ସିଝି ଯାଇଥିଲା, ତାର୍ ପରେ ମୁଇଁ ପଲଟେଇଛେଁ। ଇନେ ଦେଖିପାରୁଥିବେ, ଟିକେ ହାଲକା କଲର୍ ଚେଞ୍ଜ ଆସିଛେ। ଏବେ ଆର ପଟଟାକେ ବି ମୁଇଁ ଭଲ୍ ଭାବେ ସେକିଦେବି। ତ ଚାରି କୋଣକେ ଆପଣ ଭଲ୍ ଭାବେ ପାତିଆରେ ଟିକେ ଦବେଇ ଦବେଇ କରି ସେକିଦେବେ। ଆଉ ଗ୍ୟାସ୍‌ର ଫ୍ଲେମ୍‌ଟାକେ ଆପଣ ମିଡିୟମ୍ ଟୁ ହାଇ ରଖିଥିବେ। ଏବେ ଇନେ ଦୁହି ପଟଟା ଭଲ୍ ଭାବେ ସେକି ହେଲା ପରେ ମୁଇଁ ଏଥିରେ ଘି ଆଡ୍ କରିଦେବି। ତ ଚାରିଆଡେ ମୁଇଁ ବ୍ରଶରେ ଘଷି ଦଉଛେଁ। ଆପଣ ଘି ଜାଗାରେ ରିଫାଇନ୍ ତେଲ ବି ଆଡ୍ କରିପାରବେ। ଇନେ ଦେଖିପାରୁଥିବେ, ଗୋଟେ ସାଇଡ୍‌ଟା ଘି ଦେଲା ପରେ ଆର ପଟେ ବି ମୁଇଁ ଭଲ୍ ଭାବେ ଘିକେ ବ୍ରଶ କରି ଦଉଛେଁ। ତ ଇନେ ଦେଖିପାରୁଥିବେ, କେତେ ସୁନ୍ଦର କଲର୍ ଆସିଛେ ଆଉ କେତେ ସୁନ୍ଦର ଫୁଲୁଛେ ବି। ଆଉ ବହୁତ ବଢିଆ ଖସ୍ତା ବନସି, ଯେହେତୁ ଆମେ ଏଥିରେ ଘି ଆଡ୍ କରିଛୁଁ ଆଉ ମଝିରେ ବେଲଲା ବେଲେ ବି ଘି ଆଡ୍ କରିଛୁଁ। ଆଉ ଯେତେବେଲେ ମୁଇଁ ଅଟାଟାକେ ଚଟକିଥିଲି, ସେଥିରେ ବି ମୁଇଁ ଆଡ୍ କରିଥିଲି ଘିକେ। ତ ବହୁତ ବଢିଆ ଖସ୍ତା ବନସି। ତ ମୁଇଁ ଯେନ୍ ପ୍ରୋସେସ୍‌ରେ ମୁଇଁ ଆପଣକେ ବତେଇଛେଁ, ସେଇ ପ୍ରୋସେସ୍‌ରେ ଆପଣ ଇ ପରଠାକେ ବନାବେ। ଆଉ ଇନେ ଦେଖିପାରୁଥିବେ, ଗୋଟେ ପରଠା ବନିକରି ରେଡି ହେଇଯାଇଛେ। ମୁଇଁ ଏବେ ଆପଣକେ ଆଉ ଗୋଟେ ସେପ୍‌ରେ ଆପଣକେ ଦେଖାବି ପରଠା ବନାବା। ତ ଇନେ ମୁଇଁ ଗୋଲା ଗୋଟେ ନେଇଯାଇଛେଁ, ସେଥିରେ ଶୁଖା ଅଟା ଲଗେଇ ଦେଇଛେଁ। ଏବେ ଆମେ ତାକେ ତିନ୍ କୋଣିଆ ବାଲା ବେଲି ଦେମା। ତ ଇନେ ଦେଖିପାରୁଥିବେ, ମୁଇଁ ପହେଲା ବେଲି ଦଉଛେଁ, ରାଉଣ୍ଡ ସେପ୍‌ରେ ପହେଲା ଆମେ ବେଲି ଦେମା। ତ ଇନେ ଦେଖିପାରୁଥିବେ, ରାଉଣ୍ଡ ସେପ୍‌ରେ ମୁଇଁ ବେଲି କରି ରେଡି କରିଦେଇଛେଁ। ଏବେ ମଝିରେ ଆମେ ଘି ଆଡ୍ କରିଦେମା, ଚାରିଆଡେ ଭଲ୍ ଭାବେ ଘଷି ଦେମା। ଇନେ ଘଷି ସାରଲା ପରେ ଆମେ ତାକେ ଫୋଲ୍ଡ କରିଦେମା। ଇନେ ମଝିରୁ ଆପଣ ଦୁଇ ଭାଗ କରିଦେବେ, ମାନେ ପୁରା ଫୋଲ୍ଡ କରିଦେବେ, ତାର୍ ପରେ ଆଉ ଥରେ ଫୋଲ୍ଡ କରିଦେବେ ଆଉ ଟିକେ ହାତରେ ପ୍ରେସ୍ କରିଦେବେ। ମୁଇଁ ଯେନ୍ତା ଭିଡିଓରେ ଦେଖଉଛେ ଆପଣକେ, ସେଇ ଭଳିଆ କରବେ। ଇନେ ଶୁଖା ଅଟା ମୁଇଁ ଏଥିରେ ଆଡ୍ କରିଦେବି, ଦେଇଦେବି। ଘଷି ସାରଲା ପରେ ଆମେ ତାକେ ବେଲି ଦେମା ତିନ୍ କୋଣିଆ ବାଲା। ତ ଇନେ ଦେଖିପାରୁଥିବେ, କେତେ ଆସାନ ଏ ଆମର୍ ତିନ୍ କୋଣିଆ ବାଲା ବି ପରଠା ବନାବା। ତିନ୍ କୋଣିଆ ବାଲା ପରଠା ବନାବାର ଯଦି ଆପଣ ନି ଜାନି, ତ ଏଇ ଭିଡିଓକେ ଆପଣ ଦେଖିକରି ଆରାମସେ ଆପଣ ଶିଖି ପାରବେ। ଇନେ ଦେଖିପାରୁଥିବେ, ତିନ୍ କୋଣିଆ ବାଲା ପରଠା ବନିକରି ରେଡି ଅଛେ। ତ ଏବେ ଆମେ ଇତାକେ ବି ସେକି ଦେମା ତାୱାରେ। ତ ଇନେ ତାୱା ଗରମ ଅଛେ, ସେଥିରେ ମୁଇଁ ଦେଇଦେବି ଆମର୍ ପରଠାଟାକେ। ଆଉ ଗୋଟେ ସାଇଡ୍‌ଟାକେ ଆମେ ଭଲ୍ ଭାବେ ସେକି ଦେମା। ଆଉ ସେକି ହେଲା ପରେ ଆମେ ସେଥିରେ ଘି ଆଡ୍ କରିଦେମା। ତ ଇନେ ଭଲ୍ ଭାବେ ସେକି ହେଇଯାଇଛେ, ମୁଇଁ ସେଥିରେ ଘି ଦେଇଦେବି। ଆଉ ଇନେ ଦେଖିପାରୁଥିବେ, ଗୋଟେ ସାଇଡ୍‌ଟା ବହୁତ ବଢିଆ କଲର୍ ବି ଆସିଛେ। ଏବେ ଆମେ ତାକେ ପଲଟେଇ ଦେମା। ଇନେ ଦେଖିପାରୁଥିବେ, କେତେ ସୁନ୍ଦର କଲର୍ ଆସିଛେ। ଇନେ ଚାରିପଟେ ଘିକେ ଦେଇ ସାରଲା ପରେ ଇନେ ଦେଖିପାରୁଥିବେ, ଆମର ପରଠା ବନିକରି ରେଡି ହେଇଯାଇଛେ ତିନ୍ କୋଣିଆ ବାଲା। ଏବେ ତାକେ ପ୍ଲେଟ୍‌ରେ ବାହାର କରିଦେବି। ଆଉ ଗୋଟେ ସେପ୍‌ରେ ମୁଇଁ ଆପଣକେ ଦେଖଉଛେଁ। ଏବେ ମୁଇଁ ଆପଣକେ ରାଉଣ୍ଡ ସେପ୍‌ର ପରଠା ବନାବାର ବତାବି। ତ ଇନେ ଅଟା ଗୁଲାରେ ମୁଇଁ ଶୁଖା ଅଟା କୋଟ୍ କରିଦେଇଛେଁ। ଏବେ ଆମେ ତାକେ ରାଉଣ୍ଡ ସେପ୍‌ରେ ବେଲି ଦେମା। ଆଉ ରାଉଣ୍ଡ ସେପ୍‌ରେ ବେଲବାର ତ ବହୁତ ଆସାନ ଏ, ଆପଣକେ ତ ଜଣା ଥିବା। ତ ଇନେ ଦେଖିପାରୁଥିବେ, ମୁଇଁ ରାଉଣ୍ଡ ସେପ୍‌ରେ ବେଲି ଦେଇଛେଁ। ଆପଣ ଚାହିଁଲେ ଏଥିରେ ଘି ଟିକେ ଦେଇକରି ଆପଣ ଫେର୍ ଥରେ ଫୋଲ୍ଡ କରିଦେବେ, ରାଉଣ୍ଡ କରିଦେବେ ଆଉ ତାକେ ଆଉ ଥରେ ବେଲି ଦେବେ। ତ ଇନେ ଦେଖିପାରୁଥିବେ, ରାଉଣ୍ଡ ସେପ୍‌ର ବି ରେଡି ହେଇଯାଇଛେ। ତ ଏବେ ମୁଇଁ ଇତାକେ ବି ସେକିଦେବି। ତ ସେମ୍ ପ୍ରୋସେସ୍‌ରେ ମୁଇଁ ଇତାକେ ସେକି ଦଉଛେଁ। ଆପଣ ଦେଖିପାରୁଥିବେ, ତାୱା ଗରମ ଅଛେ, ମୁଇଁ ସେଥିରେ ଦେଇ ଦେଇଛେଁ ପରଠାଟାକେ ଆଉ ଭଲ୍ ଭାବେ ସେକିଦେବି। ଆମର ପରଠା ବନିକରି ରେଡି ହେଇଯାଇଛେ, ତାକେ ଗୋଟେ ପ୍ଲେଟ୍‌ରେ ବାହାର କରିଦେବି। ଇନେ ପରଠାଟାକେ ମୁଇଁ ପ୍ଲେଟିଂ କରିଦେଇଛେଁ। ଆପଣ ଦେଖିପାରୁଥିବେ, କେତେ ସୁନ୍ଦର ଖସ୍ତା ବନିଛେ। ତାକେ ଆପଣ ଚଟଣି ସାଙ୍ଗେ ଖାଇବେ କି ଆଚାର ସାଙ୍ଗେ ଖାଇବେ କି ଦହି ସାଙ୍ଗେ ଖାଇବେ ନା, ବହୁତ ବଢିଆ ଲାଗ୍ସି। ଆଉ କେତେ ପରସ୍ତ ବାହାରିଛେ, ଆପଣ ଦେଖିପାରୁଥିବେ। ତ ଆଜିର ରେସିପି ସରିଯାଇଛେ। ଆଶା କରୁଛେ ଆଜିର ରେସିପି ଆପଣକେ ଭଲ୍ ଲାଗିଥିବା। ଭିଡିଓ ଯଦି ଭଲ୍ ଲାଗିଥିବା ତ ଭିଡିଓକେ ଲାଇକ୍ କରିଦେବେ, ସେୟାର କରିଦେବେ ଆଉ ଚ୍ୟାନେଲରେ ଯଦି ଆପଣ ନୂଆ ଆସିଛନ୍ ତ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ତ ଆଜି ରହିଲି, ଫେର୍ ଗୁଟେ ମିଲମା ନୂଆ ଭିଡିଓ ସାଙ୍ଗେ।